ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅତି ସହଜ ରେସିପି, ମେଥି ଶାଗ ଭଜାର ରେସିପି। ମେଥି ଶାଗକେ ଆପଣମାନେ ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଭାତ ହଉ କି ପଖାଲ ହଉ, ଆପଣମାନେ ଏନ୍ଜୟ କରିପାରବେ। ରୁଟି ପରଠା ସାଙ୍ଗେ ବି ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ଇ ମେଥି ଶାଗର ଭଜା ଇ ପ୍ରୋସେସରେ ବନାବାର୍‌କେ ଯଦି ଚାହୁଁଛନ୍, ତାହେଲେ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏଇ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସହଜ ରେସିପି ମେଥି ଶାଗ ଭଜାର ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ୍‌ରେ ମୁଇଁ ଦେଖେଇ ଦଉଛେଁ ଆପଣମାନକେ, ମେଥି ଶାଗକେ ଭଲସେ ମୁଇଁ ବଛା ବଛି କରିକି ଧୁଇକି ନେଇକି ଆସିଛେଁ। ଫାର୍ଷ୍ଟ ତ ଆପଣମାନେ ଭଲସେ ଧୁଇ ଦେବେ। ଧୁଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଏନ୍ତା ଆପଣମାନେ ବି ମେଥି ଶାଗକେ ଭଲସେ ବାଛିକି କ୍ଲିନ୍ କରିଦେବେ। ତ ଧୁଆ ଧୁଇ କରିକି ମୁଇଁ ରେଡି କରିଦେଇଛେଁ। ତ ଚାଲୁନ୍, ଏବେ ଡେରି ନାଇଁ କରିକି ମେଥି ଶାଗକେ ଆମେ ଛୋଟ ଛୋଟ କରିକି କାଟିଦେମା। ତ ମୁଇଁ କଟାକଟି କରିକି ନେଇକି ଆସୁଛେଁ। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ମେଥି ଶାଗକେ ଭଲସେ ମୁଇଁ କାଟିକି ନେଇକି ଆସିଛେଁ। ତ ଏନ୍ତା ଆପଣମାନେ ବି ଛୋଟ ଛୋଟ କରିକି ମେଥି ଶାଗକେ କାଟିଦେବେ। ଏବେ ମୁଇଁ ଇ ପ୍ଲେଟ୍‌କେ ସାଇଡ୍ କରିକି ରଖିଦଉଛେଁ। ତ ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ। ତ ଏବେ ନା ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଏବେ ଆମେ ଗରମ କଢ଼େଇରେ ତେଲ୍ ଦେଇଦେମା। ତେଲ୍ ଇନେ ମୁଇଁ ସୋରିଷ ତେଲ୍ ନେଇଯାଇଛେଁ। ଛୋଟ ଚାମଚରେ 2 ଚାମଚ ଦେଇ ଦଉଛେଁ। ସୋରିଷ ତେଲ୍ ଦେଇ ସାରଲା ପରେ ଆମେ ତେଲ୍‌କେ ଟିକେ ଭଲସେ ଗରମ ହେବା ଲାଗି ଛାଡ଼ିଦେମା। ତ ଫ୍ଲେମ୍‌କେ ମୁଇଁ ରଖିଦେଇଛେଁ ମିଡିୟମ ଫ୍ଲେମ୍‌ରେ। ତେଲ୍ ଗରମ ହେଇ ଆସଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ସୋରିଷ। ଅଧା ଚାମଚ ମୁଇଁ ସୋରିଷ ଦେଇ ଦଉଛେଁ। ଆଉ ସୋରିଷ ଦେଇ ସାରଲା ପରେ କିଛି ସେକେଣ୍ଡ ଆମେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ତ ସୋରିଷ ଯେତେବେଲେ ଭଲସେ ଟିକେ ଫୁଟି ଆସବା, ତାର୍ ପରେ ଏବେ ଆମେ ଇନେ ଦେଇଦେମା କଟା ପିଆଜ ଆଉ କଞ୍ଚା ଲଙ୍କା। ମିଡିୟମ ସାଇଜର ଗୁଟେ ପିଆଜକେ ଏନ୍ତା ସ୍ଲାଇସ୍‌ରେ କାଟି ଦେଇଥିଲି, ତାର୍ ସାଙ୍ଗେ ସାଙ୍ଗେ କଞ୍ଚା ଲଙ୍କା ଟିକେ ଦେଇ ଦଉଛେଁ। ଆପଣମାନେ ଚାହିଁବେ ବେଲେ ଶୁଖା ଲଙ୍କା ବି ଦେଇପାରବେ। ପିଆଜ ଆଉ କଞ୍ଚା ଲଙ୍କାକେ ଆମେ 1ରୁ 2 ମିନିଟ୍ ଭାଜିଦେମା। ଆଉ ବେଶୀ ବିଲକୁଲ ବି ନାଇଁ ଭାଜିବେ। ତ ଇନେ ପିଆଜ ବି ହାଲକାରେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ବାଇଗଣ ଆଉ ଆଲୁ। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଆଲୁର ତାର୍ ଚୁପା ବାହାର କରିକି ଏନ୍ତା ଛୋଟ ଛୋଟ କାଟି ଦେଇଛେଁ। ତାର୍ ସାଙ୍ଗେ ସାଙ୍ଗେ ଇନେ ବାଇଗଣକେ ବି ଛୋଟ ଛୋଟ ପିସେସ୍‌ରେ ମୁଇଁ କାଟି ଦେଇଛେଁ। ତ ଆଲୁ ଆଉ ବାଇଗଣକେ ଆମେ ଦେଇଦେମା। ଆଲୁ ବାଇଗଣ ଦେଇ ସାରଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 3ରୁ 4 ମିନିଟ୍ ପାଖାପାଖି ଆମେ ଭାଜିଦେମା। ଲୋ ଟୁ ମିଡିୟମ ମଝିରେ ରଖିଦେଇଥିଲି ଫ୍ଲେମ୍‌କେ ଆଉ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ବାଇଗଣ ଆଉ ଆଲୁ ବି ଟିକେ ଟିକେ ସିଝି ଯାଇଛେ। ତ ଆଉ ଥରେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ନା ଏବେ ମୁଇଁ ଦେଇ ଦଉଛେଁ କଟା ଟମାଟୋ ଦେଇ ଦଉଛେଁ। ଟମାଟୋ କଟା ଦେଇ ସାରଲା ପରେ ସ୍ୱାଦ ଅନୁସାରେ ଆମେ ଟିକେ ନୁନ୍ ଦେଇଦେମା। ଆଉ ନୁନ୍ ଦେଇ ସାରଲା ପରେ ଏବେ ଆମେ ସବୁ ଜିନିଷକେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ ଆଉ କଭର କରିକି ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା 3 ମିନିଟ୍ ପାଖାପାଖି। 3 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ସବୁ ଜିନିଷ୍ ସଫ୍ଟ ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ମେଥି ଶାଗ୍। ସବୁ ମେଥି ଶାଗ୍ ଦେଇ ସାରଲା ପରେ ଏବେ ମୁଇଁ ଆଉ ଟିକେ ଭଲସେ ମିଶେଇ ଦଉଛେଁ। ତ ଏନ୍ତା ଟିକେ ଭଲସେ ଚାରିଆଡ଼ୁ ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ କଭର କରିକି ଆମେ 4ରୁ 5 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମା। ତ କଭର ଖୋଲିକି ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ, 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ମଝି ମଝିରେ ଆପଣମାନେ ବି ଟିକେ ଟିକେ ମିକ୍ସ କରି ଦଉଥିବେ। ତ ଇନେ ମୁଇଁ ଆଉ ଥରେ ଭଲସେ ଟିକେ ମିଶେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଲୋ ଟୁ ମିଡିୟମ ମଝିରେ ରଖିଦେଇଥିଲି ଫ୍ଲେମ୍‌କେ, ଆଉ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ସବୁ ଜିନିଷ୍ ବହୁତ ଭଲସେ ସିଝି ଯାଇଛେ। ଆଉ ବହୁତ ହି ସହଜ ଉପାୟରେ ଆଉ ସହଜ ରେସିପି ଆଉ ଜଲ୍ଦି ବି ରେଡି ହେଇଯିସି। ଆପଣମାନେ ଥରେ ମେଥି ଶାଗ ଭଜା ଇ ପ୍ରୋସେସରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ତ ଏବେ ମୁଇଁ ଫ୍ଲେମ୍‌ଟା ଅଫ୍ କରି ଦଉଛେଁ, ପୁରାପୁରି ରେଡି ହେଇଯାଇଛେ ଗରମା ଗରମ ମେଥି ଶାଗ ଭଜାର ରେସିପି। ତ ଆଶା କରବି ଆଜିର ଏଇ ଅତି ସହଜ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ଶାଗ ଭଜାର ରେସିପି ଟିକେ ବି ଯଦି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଭିଡ଼ିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଆପଣମାନେ ବି ମେଥି ଶାଗ ଭଜା ଏଇ ପ୍ରୋସେସରେ ବନେଇକି ଗରମା ଗରମ ପଖାଲ ହଉ କି ଗରମ ଭାତ, ଆପଣମାନେ ଏନ୍ଜୟ କରିପାରବେ। ତ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.